ହ୍ୟାଲୋ ଗାଇଜ୍, ଆମ ନ୍ୟୁ ବ୍ଲଗ୍‌କେ ସ୍ୱାଗତ ଆପଣମାନକେ। ଆଜି ଆମର ଗଣେଶ ପୂଜା ବିସର୍ଜନ ଚାଲିଛେ ବୁରିଙ୍ଗପଦର ସିଦ୍ଧି ବିନାୟକ ଗଣେଶ ପୂଜା କମିଟି। ଦେଖୁଛେ ଏଠି ଡିଜେ ଗାଡ଼ି, ତାର ସାଙ୍ଗେ ଆମର ଆଗକେ ଅଛେ ଆମର ଗଣପତି ବାବା। ଆସନ୍ ଆଗକେ ଆଗକେ, ଫିର୍ ଆପଣକେ ଦେଖଉଛେ ଆମର କେତେ ପ୍ରକାର ଏଇଟା କରାହେଇଛେ। ଏଇଟା ଆମର ଅଟୋରେ ଲାଗିଛେ ଯେନ୍ କାଗଜର ଯେନ୍ ସଟ୍। ତାର ଆଗକେ ଅଛେ ଆମର ବଜା ବି କରାହେଇଛେ। ଇଟା ନୂଆପଡ଼ା ସିନାପାଲିର ବଜା ଅଛେ, ଦେଖିପାରୁଥିବେ। ଏଟା ଭାଲୁ ଦୁଇ ପଟ ବି ଆମେ ମଗେଇଛୁଁ, ଭାଇମାନେ ଦେଖନ୍। ଭାଲୁ କେନ୍ତା ନାଚୁଛନ୍ ଦେଖୁଛ। ଗୋଟେ ଟେଡି ବୟ ବି ଅଛେ, କେଡ଼େ କେଡ଼େ ଆଁ ଫାରି ଦେଇଛେ ସେ ଭାଲୁ। ସତେକେ ଲୋକକେ ଚାବି ଦେଲା ଭଳିଆ ଦେଖୁଛନ୍ କି ନାଇଁ? ଆମର ପିଲାମାନେ ତ ଭାଲୁକେ ଦେଖିଲେ ଉଲେଇ ହେଇଯାଉଛନ୍ ହୋ, କାଣା କରବ? ଦେଖନ୍ ଇଟା ବଜା। ଆମର ଭବାନୀ ଭାଇ କେନ୍ତା ନାଚୁଛନ୍ ଦେଖୁଛ କି ନାଇଁ? ହେଲା, ଦେଖିପାରୁଥିବେ ଇଟା ବଜା ଗାଡ଼ି। ଆଗକେ ଆସନ୍, ଆମେ ଫେର୍ ଆମେ ବି ନାଚିକିରି ଦେଖାମା ହୋ। ଦେଖନ୍। ଆସନ୍ ଆଗକେ ଫେର୍ ଥରେ ଆପଣମାନକେ ଦେଖାମା ଭାଲୁ। ଇଟା ଆମର ଗୋଟେ ସନୁ ଭାଇ।